ସୋ ହେ ଭିଉଅର୍ସ, ସମସ୍ତେ କେନ୍ତା ଅଛ? ଉମ୍ମିଦ କରୁଛେଁ ଭଲ୍ ଥିବ। ଫାର୍ଷ୍ଟ ଅଫ୍ ଅଲ୍ ଗୁଟେ କଥା କହେବି, 151ତମ ଗାନ୍ଧୀ ଜୟନ୍ତୀ ସମସ୍ତକେ ମୋର୍ ତରଫରୁ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ବଟ୍ ଆଜ୍ କାଣା କର୍ମା କାଣା ନି, ମୋର୍ ମାଇଣ୍ଡରେ କିଛି ନିନ। ବଟ୍ ହଁ, ଯେନ୍ଟା ବି କର୍ମା ଭଲ୍ କର୍ମା, ଯେନ୍ଟା କି ଆମର୍ ଭିଉଅର୍ସ ମାନକେ ଦେଖବାର୍ ଲାଗି ବି ବହୁତ ଭଲ୍ ଲାଗ୍ବା ଆଉ ମତେ ବି ଯିବାର୍ ଲାଗି ବହୁତ ଭଲ୍ ଲାଗ୍ବା। ତ ସାଙ୍ଗ ଦୁଇଟା ସଙ୍ଗେ ଭେଟ୍ ହେବାର୍ ଅଛେ ଆଉ ATMରୁ ପଇସା ଟିକେ ବହରାମା ମୋର୍ ବାସନ୍ତୀକେ ଟିକେ ତେଲ୍ ଦେବାର୍ ଲାଗି। ତ ଆଜ୍ ଗାନ୍ଧୀ ଜୟନ୍ତୀ ଛୁଟି ଲାଗି କେନ୍ସି ଜାଗାରେ ତେଲ୍ ନି ମିଲଲା, ତ ପେଟ୍ରୋଲ ପମ୍ପ ଯିମା, ପେଟ୍ରୋଲ ପମ୍ପରେ ଫାର୍ଷ୍ଟ ତେଲ୍ ଟିକେ ଭର୍ମା। ତାର୍ ବାଦ୍ ଯେନ୍ ଠାନ୍କେ ବି ଯିମା, ଯେନ୍ ଜିନିଷ୍ ବି କର୍ମା, ମୁଇଁ ଆଶା କରୁଛେଁ କି ସେ ଜାଗାରେ ଏନ୍ଜୟ ହିଁ କର୍ମା। ତ ମୋର୍ ଭିଡ଼ିଓରେ ବନେଇ ରହିଥିବ ଏନ୍ତା ଆଉ ମୋର୍ ବ୍ଲଗ୍ର ମଜା ନିଅ। It's caught in the crossfire. Show high friend, ଇଟା ଯାଉଛେଁ ଆମେ ଗୁଟେ ଜାଗାକେ। ସେ ଜାଗାରେ କେନ୍ତା ସିଚୁଏସନ୍ ଅଛେ, କେନ୍ତା ନି ଟିକେ ଦେଖମା। ତ ବନେଇ ଥା ଏନ୍ତା ଭିଡ଼ିଓରେ, ସେ ଜାଗାକେ ଯାଉଁ। ଆସିଥିଲି କେଶେଇବାହାଲ ଯେ, ଏନେ ତ ପୁରା ଜୋରଦାର ପୁଲିସ୍ ଚେକିଂ ହଉଛେ ଆଜକା। ତ ପ୍ଲାନ୍ କ୍ୟାନସେଲ୍। ତ ଇନୁ ଘୁଚି ପଲାବାଟା ଭଲ୍ ହେ। ତ ଇନୁ ଆଉ ଆଗକେ ଯିବାଟା ଭଲ୍ ନୁହେଁ। ତ ଫ୍ରେଣ୍ଡ, କେଶେଇବାହାଲ ତ ଯେଇ ନି ହେଲା। କେଶେଇବାହାଲ ବସ୍ ଷ୍ଟାଣ୍ଡରେ ଏନ ପୁଲିସ୍ ମାନେ ଛେକୁଛନ୍। ଆଉ ନିୟମ ପାଲନ କରବାର୍ କଥା ବି, ଆମେ ରୁଲ୍ ନି ଭଙ୍ଗୁ। ତ କେଶେଇବାହାଲ କ୍ୟାନସେଲ୍ କରିଦେଲି। କେଶେଇବାହାଲ ମୁଇଁ ନି ଢୁକି, ଜଷ୍ଟ ATMରୁ ପଇସା ବରାଲି, ଗାଡ଼ିରେ ପେଟ୍ରୋଲ ଭରଲି ଆଉ ଯାଉଛେଁ। ଭିଡ଼ିଓକେ ଲାଇକ୍ କର, କମେଣ୍ଟ କର, ସେୟାର କର ଆଉ ସବସ୍କ୍ରାଇବ୍ ବି କରିଦିଅ, ମୋର୍ ସାଙ୍ଗେ ଏନ୍ତେ ଯୁଡ଼ି ରହିଥ ସବୁବେଲେ।